ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବିଧାନ। ବର୍ତ୍ତମାନ ଆମେ ଆଜି କର୍ମା SI math PYQ, police SI math PYQ, ଯେନ୍ଟା ଆମର୍ ମକ୍ ଟେଷ୍ଟ 3 ନମ୍ବର କର୍ମା। ଆମର୍ ସବ୍ ଇନ୍ସପେକ୍ଟରର ଆମର ପ୍ରିଭିୟସ୍ ଇୟର୍ସ କ୍ୱେଶ୍ଚିନ୍ ଯେନ୍ ମ୍ୟାଥ୍ ମକ୍ ଟେଷ୍ଟ ଅଛେ, ସେଟା ମକ୍ ଟେଷ୍ଟ 3 ନମ୍ବର କର୍ମା। ଓକେ, ତ ପହଲା କ୍ୱେଶ୍ଚିନ୍ କାଣା ଅଛେ ଦେଖ। ପହଲା କ୍ୱେଶ୍ଚିନ୍ ଅଛେ ଦେଖ, ପହଲା କ୍ୱେଶ୍ଚିନ୍ ଦେଖ। A shopkeeper buys 80 pens for Rs 400 selling price per pen at 25% profit. Okay, ଗୋଟେ ଦୁକାନୀ କାଣା କରିଛେ? 80ଟା ପେନ୍ କିଣିଛେ, ହେଲା, କେତେ ଟଙ୍କାରେ? 400 ଟଙ୍କାରେ। ତ selling price per pen at dash। ତ 80ଟା ପେନ୍ ଆମର 400 ଟଙ୍କାରେ କରିଛେ, ବିକିଛେ, ହେଲା, ବାଇ କରିଛେ। CP, CP ବୋଇଲେ କଷ୍ଟ ପ୍ରାଇସ୍। ତ କଷ୍ଟ ପ୍ରାଇସ୍ ଗୋଟେ ପେନ୍କେ କେତେ ହେବା, ସେଟା ବାହାର କର। ଆରାମସେ ଜାନବ, 400କେ 80 ସହ ହରଣ କରିଦେବ, ଶୂନ ଶୂନ କଟିଗଲା, 4 8 ପଞ୍ଚା 40। ତ ଗୋଟେ କଲମର ଦାମ ହଉଛେ 5 ଟଙ୍କା। ତ ପ୍ରଫିଟ୍ କେତେ ପାଇଛେ ବୋଲଛେ? ପ୍ରଫିଟ୍ ହେଲା 25% ପ୍ରଫିଟ୍ ପାଇଛେ। ବୁଝିପାରଲ? ପ୍ରଫିଟ୍ ହେଲା 25% ବାହାରିଛେ। ତ ଆମର କେତେ ଟଙ୍କାକେ ସେ ବିକିଛେ, ତାର ଅର୍ଥ ଦେଖ, ବିକିଛେ ବେଲେ କାଣା? ବିକିଛେ ବେଲେ ହଉଛେ ଆମର ହଉଛେ 25%। 25% ବେଲେ 100%ରୁ ଆମେ 25 ମିଶେଇ ଦେମା ବୋଲେ ସେଟା ସେଲିଂ ପ୍ରାଇସ୍ ହେବା। ସେଲିଂ ପ୍ରାଇସ୍ କେତେ ହେଇଯିବା? 100ରୁ 25 ପ୍ରଫିଟ୍ ହେଇଯିବା ବୋଲେ 125 ହେବା, ହେଲା। ଆର୍ CP ଆମେ ଯାଇଛୁ ଅରିଜିନାଲ୍, ସେଟା କାଣା କହେସୁଁ? 100%। ତ ଆମକେ CP ଦେଇଛେ, ଆମକେ ଯେନ୍ଟା 100% ଇକୁଆଲ୍ ଟୁ ଆମକେ ଦେଇଛେ 5 ଟଙ୍କା ଦେଇଛେ, ହେଲା। ତ 1% କେତେ ହେବା? 1%କେ ହେଇଯିବା 5 ବାଇ 100। ଆମକେ SP ବାହାର କରବାର ଅଛି। SP ବେଲେ କେତେ? 125%। 125% ଇକୁଆଲ୍ ଟୁ କେତେ ହେବା? 125%, ଇନୁ 125 ଗୁଣନ ହେଇ। ତ 25 ତେ କାଟମା, 25 ଚାଉ 25 ପଞ୍ଚା, ହେଲା। ତାପରେ ହଉଛେ 5 ପଞ୍ଚା 25, ଆର୍ ତଲେ 4। 25 ଆର୍ 4କେ ହରଣ କଲେ କେତେ ହେବା? 424 ପଏଣ୍ଟ ଦେନୁ, ତାପରେ 4 ଦୁନୁ 8, 4 ପଞ୍ଚା 20। 6.25 ହେଇଯିବା ଆମର ରାଇଟ୍ ଆନ୍ସର୍। ଓକେ, 6.25 ହେଇଯିବା ଆମର right answer. Okay, next number କାଣା ଅଛି ଦେଖ, 2 ନମ୍ବର କ୍ୱେଶ୍ଚିନ୍। 2 ନମ୍ବର କ୍ୱେଶ୍ଚିନ୍ ବହୁତ ଇଜି ଅଛେ। କାଣା କହୁଛେ? If x equal to 2, 2 plus root 3, find 1 by x. Okay, ଆମକେ ଦେଇଛେ, କାଣା ଦେଇଛେ? x ର ମୂଲ୍ୟ ଦେଇଛେ ଆମକେ 2 ପ୍ଲସ୍ ରୁଟ୍ 3। ଆର୍ ଆମକେ ବାହାର କର ବୋଲଛେ 1 ବାଇ x, 1 ବାଇ x ବାହାର କର ବୋଲଛେ। ଓକେ, 1କେ 1 ଲେଖିଦେଲ। x ର ମାନ କେତେ ଅଛେ? 2 ପ୍ଲସ୍ ରୁଟ୍ 3। ଯେହେତୁ ଅପରିମେୟ ସଂଖ୍ୟା ତଲେ ଅଛେ, ହରରେ ଅଛେ, ତ ସେଟାକେ ଆମେ ନାଇଁ ଛାଡ଼ି ପାରୁ। ତ କାଣା କରବା ପଡ଼୍ସି ଆମକେ? ଗୁଣନ କରବା ପଡ଼୍ସି ତାର ବିପରୀତ ସଂଖ୍ୟା, ଯେନ୍ତା କି 2 ପ୍ଲସ୍ ରୁଟ୍ 3କେ ଗୁଣନ କର୍ମା କାଣା? 2 ମାଇନସ୍ ରୁଟ୍ 3 ଗୁଣନ। ସେଟା ଗୁଣନ କଲୁ ଇ ଜାଗାରେ, ତ ଉପରେ ବି ଗୁଣନ କର୍ମା ସେ ସଂଖ୍ୟା। ଇ ଜାଗାରେ ପ୍ଲସ୍ ଅଛେ ବୋଲେ ଇଆଡ଼େ ମାଇନସ୍ କରବ, ଇଆଡ଼େ ଯଦି ମାଇନସ୍ ଥିତା ବୋଲେ ଇଆଡ଼େ ପ୍ଲସ୍ କରି ସେ ସଂଖ୍ୟା ଗୁଣନ କରିଥିତ। ଓକେ, ତ ଗୁଣନ କଲାକ, ଏତ୍କି ଗୁଣନ କଲା କାଣା, ସେ ସେତ୍କି ହେବା। ଲେକିନ୍ ଇଟା ଫର୍ମୁଲାରୁ କନଭର୍ଟ ହେଇଗଲା। ଫର୍ମୁଲା କାଣା? A plus b into a minus b। ତାର ଫର୍ମୁଲା କାଣା ଆସି? A square minus b square। ଇଟା 8 କ୍ଲାସ୍ରେ ପଢ଼ିଥିବ। ତାର ଅର୍ଥ ଇଟା a ଧର, ଇଟାକେ b ଧର, ହେଲା। A square ବେଲେ କାଣା? 2ର ହୋଲ୍ ସ୍କୋୟାର, ମାଇନସ୍କେ ମାଇନସ୍, ତାପରେ b ବେଲେ b ର ହୋଲ୍ ସ୍କୋୟାର ବେଲେ ରୁଟ୍ 3ର ହୋଲ୍ ସ୍କୋୟାର, ତାପରେ 2 ମାଇନସ୍ ରୁଟ୍ 3କେ ରୁଟ୍ 3, 2ର ବର୍ଗ 4, ରୁଟ୍ 3ର ବର୍ଗ 3 ହେସି। ତ 4ରୁ 3 ଗଲେ 1, 1 ନି ଲେଖୁନ ତଲେ, ତ କେତେ ବାହାରିବା? 2 ମାଇନସ୍ ରୁଟ୍ 3 ହେଇଯିବା ଆମର right answer. 2 minus root 3, option number A ହେଇଯିବା ଆମର ରାଇଟ୍ ଆନ୍ସର୍। ଓକେ, ନେକ୍ସଟ ହେଲା 3 ନମ୍ବର କ୍ୱେଶ୍ଚିନ୍ କର୍ମା। 3 ନମ୍ବର କ୍ୱେଶ୍ଚିନ୍ କାଣା ଅଛେ ଦେଖ, the sum of square of first 10 natural number। ପ୍ରଥମ ଆମର 10ଟି ଯୁଗ୍ମ ସଂଖ୍ୟାର ଗଣନ ସଂଖ୍ୟାର, ସରି, ଗଣନ ସଂଖ୍ୟାର ଯୋଗଫଳ ନିର୍ଣ୍ଣୟ କର। ଓକେ, ଯେନ୍ତା କି 1 ପ୍ଲସ୍ 2 ପ୍ଲସ୍ 3ର ବର୍ଗ, ଇ ଟାଇପ୍ର କେତେ 10 ତକ୍ ଯାଇଛେ, 10ର ବର୍ଗ ତକ୍ ବାହାର କର ବୋଲଛେ। ତ ତାର ଫର୍ମୁଲା ଅଛେ, ଫର୍ମୁଲା କାଣା ଅଛି? n into n plus 1 by 2, 2 n into n plus 1 by 2, n into n plus 1 into 2n plus 1 by 6 ହେସି ଫର୍ମୁଲା। ବୁଝିହେଲା? n into n plus 1 into 2n plus 1 by 6 ହେସି ଆମର ବର୍ଗ ଗଣନ ସଂଖ୍ୟାର ସମଷ୍ଟି ମିଶାବ ଲାଗି। ତ n equal to କେତେ ଅଛେ? 10। ତ 10 ଲେଖିଲି, 10 ଆର୍ 1 ମିଶାଲେ 11, 10 ଦୁନା 20, 20ରେ 1 ମିଶିଲେ 21 ବାଇ 6କେ 6। କାଟା ଛାଟା କର୍ମା, କାଟା ଛାଟା କର୍ମା ବୋଲେ ନା, ଇ ଫର୍ମୁଲା ନାଇଁ ହୁଏ, ଇ ଫର୍ମୁଲା ତ ନାଇଁ ହେଇପାରେ, ଇ ଫର୍ମୁଲା ଆଏସି। କାଣା ଆଏସି? ଗୁଣନ ସଂଖ୍ୟାର ବର୍ଗର ସମଷ୍ଟି ଆମେ ମିଶାମା ବୋଲେ କାଣା ହେଇଯିବା? n into n plus 1 by 2ର whole square ଆଏସି ଫର୍ମୁଲା। n ବେଲେ କେତେ? n ବେଲେ ହଉଛେ 10, 10 ଆର୍ 1 ମିଶିଲେ 11 ବାଇ 2କେ 2, ବର୍ଗ ଏକକ ବର୍ଗ, 2 ପଞ୍ଚା 10, 11 ପଞ୍ଚା 55, 55 ହେଲା। 55ର ବର୍ଗ କେତେ? 5, 5, 6 ପଞ୍ଚା 30, ଏତ୍କି ଦେଇଛେ ଆଜ୍ଞା। 30, 5 ପଞ୍ଚା 25, 530, 32, 325 ଅଛେ ଆଜ୍ଞା। ଅପସନ୍ରେ ନାଇଁନ। ଫର୍ମୁଲା ଟିକେ ଭୁଲି ଯାଇଛେଁ, ହେଲେ ଛାଡ଼ି ଦେଇଥ, ନେକ୍ସଟ ନମ୍ବର କରୁଁ, ପରେ ଟିକେ କର୍ମା, ହେଲା। ଫର୍ମୁଲା ଟିକେ ଭୁଲି ଯାଇଛେଁ ମୁଇଁ। ଓକେ। କ୍ୱେଶ୍ଚିନ୍ କହିଛେ, A, B invest 10,000, 12,000, after 6 month, A added 2000 more, ratio of profit in 1 year ବୋଲଛେ। ଓକେ, ତ କାଣା, A କେତେ ଇନଭେଷ୍ଟ କରିଛେ? 10,000। ଓକେ, ତାପରେ B କେତେ କରିଛେ? 12,000। ହେଲା, ଏଟା B କରିଛେ। ଗୋଟେ ବର୍ଷ ପାଇଁ 10,000 କରିଛେ A, ତ 12 ମାସ ଲାଗି କେତେ ହେବା? 12 ଗୁଣନ କର୍ମା ତାର ପ୍ରଫିଟ୍, ତାର ରେସିଓ ହେବା। ତାପରେ ହଉଛେ ଇ ବି 12,000କେ କଲା 12 ମାସ ଲାଗି। ତାପରେ କାଣା କରୁଛେ B, 6 ମାସ ପରେ କାଣା ହେଇଗଲା, ଆର୍ 2000 ଏକ୍ସଟ୍ରା ଏଡ଼୍ କରୁଛେ, ବୋଲେ 2000କେ 6 ମାସ ଲାଗି ସେଟା ପ୍ରଫିଟ୍ କରାଯିବା। 6 ମାସ ତ ଗଲାନ ବୋଲେ ଆର୍ 6 ମାସ ତକ୍ ହେବା, ତ ଏତ୍କି। ତ ବାହାର କରୁଁ, କାଟା ଛାଟା କରୁଁ, ଏଟା 10,000 ହେଲା, 10,000 ଇଣ୍ଟୁ 12, Aର ରେସିଓ ବାହାର କରୁଁ। ଏଟା ହଉଛେ 12,000, 12,000 ମିଶେଇ ଦେମା, ନାହେଲେ ଗୁଣନ କରିଦମା, 12 ଦୁନେ 24 ହେଲା, 24, ନାଇଁ ନାଇଁ, 12କୁ 52 ଗୁଣନ କଲେ 114, 144, ତିନିଟା ଜିରୋକୁ ତିନିଟା ଜିରୋ। ତାପରେ ଅଛେ 6 ଦୁଣେ 12, 1200, 12,000, 6 ଦୁଣେ 12 ହେଲା, 12,000 ହେଇଗଲା। ତାପରେ ସେ ମିଶାମା ଏଇଟା, ଏଇ ଦୁଇଟାକୁ ମିଶାନ୍ତୁ ଟିକେ, ମିଶେଇ ଦେଲେ କେତେ ହେବା? 12,000, 12,000ରେ 44 ବେଲେ ତିନିଟା ଜିରୋକୁ ତିନିଟା ଜିରୋ, ତାପରେ 2, 6, 5, 1, ଏଟା 10,000 ଇଣ୍ଟୁ 12। କାଟା ଛାଟା କର୍ମା, ତିନିଟା ଜିରୋ, ତିନିଟା ଜିରୋ କଟିଗଲା, 12 ଥି କାଟ୍ମା, 12 ଥି କାଟ୍ଲେ କେତେ ହେବା? 4 ଥି କାଟୁଁ ଚାଲ, 4 ତିରି 12, 4 ଚଉ, 4 ତିରି 12, ଏଟା ବି ହେବା, 12 ପରେ 3 ବଚଲା ବୋଲେ 4 9 36, 13 ହେଲା, ଆର୍ 3 ଥି କଟ୍ବା, 3 ଏକେ 3, 3 ତିରି 9, ଇଆଡ଼େ 10 ବଚୁଛେ। ବୋଲେ Aର ରେସିଓ କେତେ ହେଲା? Aର ରେସିଓ ହେଲା ଆମର୍ କେତେ? Aର ରେସିଓ ହେଲା 10 ଆର୍ Bର 13। Aର କେତେ ହେଲା? 10, Bର କେତେ ହେଲା? 13। ତ କେତେ ସେମାନେ କେନ୍ ହିସାବେ ରେସିଓରେ ଭାଗ କରବେ ବୋଲେ 10:13 ହେଇଯିବା ଆମର ରାଇଟ୍ ଆନ୍ସର୍। 10 ଇଣ୍ଟୁ 13 ହେଲା, 10 ଇଣ୍ଟୁ 13 ଅଛେ କି ନାଇଁ? କ୍ୱେଶ୍ଚିନ୍ ରଙ୍ଗ ଅଛେ କେଁ? ଭୁଲିଗଲା କେନ୍ଟା? ବୋଲେ ଇଟା ହେଇଯିବା ଆନ୍ସର୍। କାଣା ଗୋଟେ ମିଷ୍ଟେକ୍ କରିଦେଇଥିମି, ହେଲା, ଦେଖିଦେବ ଟିକେ। ନେକ୍ସଟ କହିଛେ, average age of 30 student 20, if teacher include average 21, teacher age କେତେ ବୋଲଛେ? ଓକେ, 30ଟା ଛାତ୍ରର, ତାକର ଏଭାରେଜ୍ ବୟସ ହଉଛେ 20। ତ ଗୋଟେ ଶିକ୍ଷକକୁ ଯଦି ଏଡ଼୍ କରାଯିବା, ଇନକ୍ଲୁଡ଼ କରାଗଲା, ତାକର ଏଭାରେଜ୍ ହେଇଗଲା 21। ତ ଶିକ୍ଷକଙ୍କ ବୟସ କେତେ ବୋଲଛେ? କିଛି କରବାର୍ ନିନ। ଟୋଟାଲ୍ ଏଜ୍ ଅଫ୍ 30ଟା ଷ୍ଟୁଡେଣ୍ଟ, 30ଟା ଷ୍ଟୁଡେଣ୍ଟର ଟୋଟାଲ୍ ଏଜ୍ କେତେ ହେଇଯିବା? 20 ଇଣ୍ଟୁ 30 ଗୁଣନ ବୋଲେ 600 ହେଲା। ତାପରେ ଟିଚର୍ ଗୋଟେ ଏଡ଼୍ କଲା ବୋଲେ କେତେଟା ହେଇଯିବା? ଟୋଟାଲ୍ ଏଜ୍ 31ଟା ଷ୍ଟୁଡେଣ୍ଟ ୱିଥ୍ ଟିଚର୍ କେତେ ହେଇଯିବା? 31 ଇଣ୍ଟୁ 21। ଗୁଣନ କର୍ମା, ଗୁଣନ କଲେ କେତେ ହେବା? 31 ଆରୁ 21କେ ଗୁଣନ କଲେ ହେଇଯିବା 31କେ 31, 2 ଏକେ 2, 2 ତିରି 6। ବୋଲେ 15651, 651। ତ ଟିଚର୍ ଏଜ୍ ଆମକେ ଜାନବାର ଅଛେ ବୋଲେ କାଣା କରବ? ଇ 651ରୁ 600 କାଟିଦେବ। କାଟିଦେଲେ କେତେ ହଉଛେ? 51। ତ 51 ହଉଛେ teacher age. Option number D ହେଇଯିବା ଆମର ରାଇଟ୍ ଆନ୍ସର୍। ଓକେ, ନେକ୍ସଟ କାଣା ହଉଛେ ଦେଖ, 7 ନମ୍ବର କ୍ୱେଶ୍ଚିନ୍। 7 ନମ୍ବର କ୍ୱେଶ୍ଚିନ୍ କହିଛେ ବହୁତ ଇଜିଟା ଫେର୍। If CP ଦେଇଛେ ଆମକେ, CP ଦେଇଛେ ଆମକେ କେତେ? 240। ଆର୍ SP ଦେଇଛେ ଆମକେ ସେଲିଂ ପ୍ରାଇସ୍ 288। ତ ପ୍ରଫିଟ୍ ପରସେଣ୍ଟ ବାହାର କର। ପ୍ରଫିଟ୍ ବାହାର କରବାର୍ ଲାଗି କାଣା କରସୁଁ? SP minus CP କରସୁଁ ଆମେ। SP କେତେ ଦେଇଛେ? 288। CP କେତେ? 240। କାଟ। 8, 8ରୁ 4 ଗଲେ 4, 2କେ 2, 0। ତ ପ୍ରଫିଟ୍ ପରସେଣ୍ଟ ବାହାର କରବାର୍ ଲାଗି ଫର୍ମୁଲା କାଣା? P by CP into 100 formula. P କେତେ ଦେଇଛେ? 48। CP ହେଲା କେତେ ଦେଇଛେ? 240 ଇଣ୍ଟୁ 100କେ 100। କାଟା ଛାଟା କର୍ମା, ଗୋଟେ ଜିରୋ ଗୋଟେ ଜିରୋ କଟଲା, 24 ଦୁଣେ 48, 2 ଦଶା 20। ତ 20% ପ୍ରଫିଟ୍ ହେଇଯିବା ଆମର right answer, option number B। Okay, 7 ଗଲା, 8 କର୍ମା ନେକ୍ସଟ। 8 ନମ୍ବର କାଣା କରୁଛେ? ଏଇଟା ତ ବହୁତ ଇଜି, ଏଇଟା ସଲଭ୍ କର ବୋଲଛି। 25% ମାନେ କାଣା? 1/4 ବି କହିପାର୍ମା। ଅ ବେଲେ ଗୁଣନ 240କେ 240, 424। ତ 60 ହେଇଯିବା ଆମର ରାଇଟ୍ ଆନ୍ସର୍। ଓକେ, ନେକ୍ସଟ ହେଲା 9 ନମ୍ବର କ୍ୱେଶ୍ଚିନ୍। 9 ନମ୍ବର କ୍ୱେଶ୍ଚିନ୍ ବି ବହୁତ ଇଜି। LCM ବାହାର କର ବୋଲଛେ। LCM ବୋଲେ ଲସାଗୁ, 18, 24, 36। LCM କେତେ? କେତେ ଦେଇଯିବା ପହଲା ଦେଖ, ଆମେ ହେଇଯିବା 12 ଦେଇଯିବା, 6 ଦେଇଯିବା। 6 ତିରି 18, 6 ଚାଉ 24, ତାପରେ ହେଇଯିବା 636। LCM ବାହାର କର ଅଛେ, ଆର୍ ଯିବା 2 ଦେଇଯିବା। 3କେ 3 ଉତରାମା, 2 ଦୁନା 4, 2 ତିରି 6। ଆର୍ କେତେ ଦେଇଯିବା? 3 ଦେଇଯିବା। 3 ଏକେ 3, 2 ଉତରି ଯିବା, 3 ଏକେ 3। ତାପରେ ନି କରୁନ, ତାପରେ LCM ଲେଖିକରି ଗୁଣନ କରୁନ୍ ସବେ। ସବୁ ଗୁଣନ ହେବା କି ନାଇଁ? 6 ଗୁଣନ, 6 ଦୁଣା 12, 6 ଦୁଣା 12, 12 ତିରି 36, 36 ଏକେ 36, 36 ଦୁଣା 72, 72 ଏକେ 72। ତ 72 ହେଇଯିବା ଆମର right answer. Option number A ହେଇଯିବା ରାଇଟ୍ ଆନ୍ସର୍। ଓକେ, ନେକ୍ସଟ ହେଲା ଆମର 10 ନମ୍ବର କ୍ୱେଶ୍ଚିନ୍। 10 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? ଆମର କହିଛେ, a train cross a man in 8 second, length 120 meter, ତ ସ୍ପିଡ୍ ମାଗୁଛେ, ଘଣ୍ଟା ପ୍ରତି ମାଗୁଛେ ଆମକେ। ଫିର୍ ହେଲା ଆମକେ ଦେଇଛେ, ଟାଇମ୍ ଦେଇଛେ ଆର୍ ଲେନ୍ଥ ଦେଇଛେ, ସ୍ପିଡ୍ ମାଗୁଛେ। ବୋଲେ ଆମକେ ସ୍ପିଡ୍ର ଫର୍ମୁଲା ଆମେ ଜାଣିଛୁ, ଡିଷ୍ଟାନ୍ସ ବାଇ ଟାଇମ୍। ହେଲା, D କେତେ ଦେଇଛେ? ଡିଷ୍ଟାନ୍ସ ଆମକେ ଦେଇଛେ 120 ମିଟର ଦେଇଛେ। ଲେକିନ୍ ଇଟାକେ ଆମେ କିଲୋମିଟରରେ କନଭର୍ଟ କର୍ମା, କଲେ କାଣା ହେବା? 1000ରେ ସଂହରଣ କର୍ମା, କାଟା ଛାଟା କଲେ ଗୋଟେ ଜିରୋ ଗୋଟେ ଜିରୋ, ତ 12/100। ସେନ୍ତା ଟାଇମ୍କେ ଆମେ କର୍ମା। ଟାଇମ୍ କେତେ ଦେଇଛେ? ଟାଇମ୍ ଦେଇଛେ ଆମକେ 8 ସେକେଣ୍ଡ। ତ ଇଟା ଘଣ୍ଟାରେ କନଭର୍ଟ କର୍ମା। କନଭର୍ଟ କଲେ କାଣା? 3600 ସାଙ୍ଗେ ଆମେ ହରଣ କର୍ମା, ହେଲା, ଆୱାର ହେବା। ତ କାଟା ଛାଟା କରି 4 ତି କାଟି ହେବା, ଦେଖ, 4 ଦୁଣା 8, 4 9 36, ଏତ୍କି ଶୂନ୍ୟ ଶୂନ୍ୟ। ଆର୍ 2 ତି କଟ୍ବା, ଉପରେ 1 ବଚବା, ଇଟା 450 R ହେଇଗଲା। ତ ଆମକେ ସ୍ପିଡ୍ ମାଗୁଛେ, ସ୍ପିଡ୍ର ଫର୍ମୁଲା ଡିଷ୍ଟାନ୍ସ ବାଇ ଟାଇମ୍। ତ ଡିଷ୍ଟାନ୍ସ କେତେ ଦେଇଛେ? ଡିଷ୍ଟାନ୍ସ ହେଲା 12/100। ହରଣ କର୍ମି, ହରଣ କର୍ମି ବେଲେ ଇ ଜାଗାରେ କାଣା? ଗୁଣନ କରିଦେମି, ତାପରେ ଚେଞ୍ଜ ହେଇଯିବା, ହରଟା ଲବ, ଲବଟା ହର ହେଇଯିବା, ଯେନ୍ ଟାଇମ୍ ଥିବା ଯେ, ବୋଲେ 450 ଉପରକେ ପଲେଇ ଯିବା, ଆର୍ 1ଟା ତଲକେ ପଲେଇ ଆସ୍ବା। କାଟା ଛାଟା କର୍ମା, 0 0 କଟିଗଲା, 5 ଦୁଣା 10, 5 ନଅ 45, 2 6 12, 6 ନଅ 54। ତ 54 ହେଇଯିବା ଆମର୍ କିଲୋମିଟର ପର୍ ଆୱାର ହେଇଯିବା ଆମର୍ right answer. Okay, next 11 number question. 11 number question କାଣା କହୁଛେ? Compound interest. Compound interest ଆମକେ ଦେଇଛେ 10,000 ବାହାର କର, ସରି, 1000 ଫର୍ 2 ଇୟର୍ 5%। ଆମକେ ଦେଇଛେ, ପ୍ରିନ୍ସିପାଲ ଦେଇଛେ ଆମକେ 1000, ହେଲା, ଆର୍ ତାପରେ ଦେଇଛେ T ଦେଇଛେ ଆମକେ 2 ଇୟର୍, R ଦେଇଛେ 5% ପର୍ ଆନମ୍। ତ କମ୍ପାଉଣ୍ଡ ଇଣ୍ଟରେଷ୍ଟର ଫର୍ମୁଲା କାଣା? ପହଲା ଏମାଉଣ୍ଟ ବାହାର କରସୁଁ। ଏମାଉଣ୍ଟର ଫର୍ମୁଲା କାଣା? ଏମାଉଣ୍ଟର ଫର୍ମୁଲା ହଉଛେ ଆମର ଫର୍ମୁଲା ହଉଛେ ଦେଖ, ଏନ୍ତା ନି କଲେ ବି ଦେଖ, ସର୍ଟ ଟିକେ ଟ୍ରିକ୍ ଅଛେ ଦେଖ। ଆମେ ସବୁ ବର୍ଷ ସମାନ ହେସି, ଆମେ ଜାନିଛେ ସିମ୍ପଲ୍ ଇଣ୍ଟରେଷ୍ଟରେ। ତ 10,000ର 5% କେତେ ହେବ? ସିମ୍ପଲ୍ 10, ସରି, 1000ର 5% କେତେ ହେବ? ଦୁଇଟା ଜିରୋ, ଦୁଇଟା ଜିରୋ କଟିଗଲା, 2 ପଞ୍ଚା 10, 50 ଟଙ୍କା। ବୋଲେ ଗୋଟେ ବର୍ଷ 50 ଟଙ୍କା ପାଇଲା, ଆର୍ ଗୋଟେ ବର୍ଷ ବି 50 ଟଙ୍କା ପାଇବା। ଲେକିନ୍ ସମାନ ଇ ଯେନ୍ 50ର ବି ଇଣ୍ଟରେଷ୍ଟ ଲାଗ୍ବା କିନି, ତ 50ର ଆର୍ 5% କରମୁ, 50ର 5%, 5 ଦୁଣେ 10, 2 ଦୁଣେ ଇଣ୍ଟୁ 2.5 ହେଲା। ବୋଲେ ତାର ଅର୍ଥ ଗୋଟେ ବର୍ଷ ପାଇଲା 50 ଟଙ୍କା ଇଣ୍ଟରେଷ୍ଟ, ଆଉ ଗୋଟେ ବର୍ଷ ପାଇଲା 50 ଆର୍ ସେ 2.5, ବୋଲେ 52.5 ପାଇଲା। ତ 2 ବର୍ଷ ମିଶିକରି କେତେ ହେବା ଇଣ୍ଟରେଷ୍ଟ? 102.5, ଏତ୍କି ହେଇଯିବା ଆମର କମ୍ପାଉଣ୍ଡ ଇଣ୍ଟରେଷ୍ଟ, ଯେନ୍ଟା ହଉଛେ option number A. Okay, formula କରି କରି ବି କରବ, ୟୁଜ୍ କରବ। ଫର୍ମୁଲା କାଣା? ପହଲା A ବାହାର କରବ। A ର ଫର୍ମୁଲା କାଣା? P into 1 plus R by 100 by T ପହଲା କରବ। P କେତେ ଦେଇଛେ? 1000। 1 କା 1, R ବେଲେ କେତେ? 5% ବାଇ 100। T କେତେ ଅଛେ? T ହେଲା 2। 5 ଦୁଣା 10, 5 ଶୂନ 0। 20 ଏକେ 20 ଆର୍ 1 ମିଶିଲେ 21। ହେଲା, 21। 21 ଏକେ 20। ତାପରେ ହଉଛେ 1000 ଏକେ 1000। 21ର ବର୍ଗ କେତେ? 441। 20ର ବର୍ଗ 400। କାଟା ଛାଟା କର୍ମା, ଦୁଇଟା ଜିରୋ, ଦୁଇଟା ଜିରୋ। ହେଲା, 2 ଥି ତାପରେ ଗୁଣନ କର୍ମା। 2 ଥି କଲେ କେତେ ହେବା? 2 ଦୁଣା 4, 2 ପଞ୍ଚା 10। 5 ସାଙ୍ଗେ ଗୁଣନ କର୍ମା, 5 ଏକେ 5, 5 20, 5 20, 21, 22। ଏତ୍କିକେ 2 ସାଙ୍ଗେ କାଟ୍ମି। କାଟ୍ଲେ କେତେ ହେବା? 2 ଏକେ 2, 2 ଏକେ 2, 2 ଶୂନ 0, 2 ଦୁଣା 4, 2 ପଞ୍ଚା 10। ତ ଇଟା ଏମାଉଣ୍ଟ ବାହାରଲା, ଏମାଉଣ୍ଟ 1102 ଟଙ୍କା 50 ପଇସା ହେଲା ଏମାଉଣ୍ଟ। ଲେକିନ୍ ଆମକେ କମ୍ପାଉଣ୍ଡ ଇଣ୍ଟରେଷ୍ଟ ବାହାର କରବାର ଅଛେ। କମ୍ପାଉଣ୍ଡ ଇଣ୍ଟରେଷ୍ଟ ଫର୍ମୁଲା କାଣା? ଏମାଉଣ୍ଟରୁ ଆମେ P କାଟ୍ସୁଁ। ଏମାଉଣ୍ଟ କେତେ ଅଛେ? ଏମାଉଣ୍ଟ 1102.5। ସେଥିରୁ 1000 ଟଙ୍କା ପ୍ରିନ୍ସିପାଲ୍ ଅଛେ, କାଟିଦେଲେ ଆମର 102.5 ଏକା ବାହାରବା ସେ ଆନ୍ସର, ଅପସନ୍ ନମ୍ବର A. Okay, ଏନ୍ତା ଫର୍ମୁଲା ୟୁଜ୍ କଲେ ବି ହେବା, ଆଉ ଏନ୍ତା ଟ୍ରିକ୍ରେ କଲେ ବି ହେବା। ଯେନ୍ଟା ଜାନିଛ ସେଟା କର। ନେକ୍ସଟ ହେଲା, ଏ ତ ବହୁତ ଇଜି କ୍ୱେଶ୍ଚିନ୍, ସଲଭ୍ କର ବୋଲଛେ। 25%, 25% ବେଲେ ଆମେ ସର୍ଟକଟ୍ କିନି କାଣା ଜାନିଛୁ? 1 ବାଇ 4। ଅଫ୍ ବେଲେ ଗୁଣନ, 200କେ 200 ପ୍ଲସ୍ 30% ବେଲେ କାଣା? 3 ବାଇ 10। ଅଫ୍ ବେଲେ ଗୁଣନ, 150କେ 150। କାଟ୍ମା, 4 ପଞ୍ଚା 20, 4 ଶୂନ 0, 50 ଏକେ 50। ଓକେ, ଜିରୋ ଜିରୋ କଟିଗଲା, 15 ତିରି 45। ତ 45 ଆର୍ 50 ମିଶିଲେ 95। ତ 95 ହେଇଗଲା ଆମର right answer. Okay, next 13 number question କାଣା ଦେଇଛେ? P is to Q equal to 2 is to 3, Q is to R equal to 4 is to 5. ତ find the P is to Q is to R. Okay, P R Q ର ମାନ ଦେଇଛେ ଆମେ କେତେ? 2 ବାଇ 3। ଆର୍ କାଣା, Q ଆର୍ R ର ମାନ ଦେଇଛେ 4 ବାଇ 5। ତ ଏ ଦୁଇଟା ଭିତରେ କମନ୍ କାଣା ଅଛେ? ଏଥି ବି Q ଅଛେ, ଏଥି ବି Q ଅଛେ, କେତେ କେତେ ଅଛେ? ଏଥି 3 ଅଛେ, ଏଥି 4, ସମାନ ନାଇନ। ତ ସମାନ କରବାର୍ ଲାଗି କାଣା କର୍ମା? ଏଥି କାଣା କରବା? ଏଥି 4 ଅଛେ Q ର, ତ ଇଆଡ଼କେ 4 ଦୁଇ ଆଡ଼କେ ଗୁଣନ କର। ହେଲା, ତାପରେ ହଉଛେ ଇଆଡ଼କେ ସମାନ କରବାର୍ ଲାଗି 3 ଅଛେ, ତ 3 ଦୁଇ ଆଡ଼କେ ଗୁଣନ କର। ତ ଗୁଣନ କର ପହଲା, ତ ଏଇଟା କାଣା ହେବା? 2 ଚାଉ 8, ଏଇଟା 3 ଚାଉ 12, 3 ଚାଉ 12, 3 ପଞ୍ଚା 15। ଇହାଦେ ଦେଖ, 12 ଏନ ବି ହେଲା, ଏନ ବି 12 ହେଲା, ସମାନ ହେଲା। ତାର ଅର୍ଥ P ର ମାନ, P is to Q is to R ବାହାର କର ବୋଲେ କାଣା କରବ? P ହେଲା 8, Q ର ମାନ ହେଲା 12, R ର ମାନ କେତେ? R ର ମାନ 15। କାଟା ଛାଟା ତ ନି କଟେ, ତ ଇଟା ହେଇଯିବା ଆମର right answer, 8 is to 12 is to 15। Option number A ହେଇଯିବା right answer. Okay, next 14 number question. 14 number question କାଣା କହୁଛେ ଦେଖ। 14 ନମ୍ବର କ୍ୱେଶ୍ଚିନ୍ ବି ବହୁତ easy. Perimeter of circle radius 7 centimeter. Okay, ଇଟା ଦେଇଛେ ଆମକୁ ଗୋଟେ ବୃତ୍ତ ଅଛେ, ବୃତ୍ତର କାଣା ଦେଇଛେ ଆମକେ? ରେଡ଼ିୟସ୍ ଦେଇଛେ 7 ସେଣ୍ଟିମିଟର। ତ ପେରିମିଟର ବାହାର କର। ପେରିମିଟର ବୋଇଲେ କାଣା? ପରିସୀମା। ପରିସୀମାର ଫର୍ମୁଲା କାଣା ଆଏସି? ବୃତ୍ତର ପରିସୀମାର ଫର୍ମୁଲା କାଣା ଆଏସି? ପରିସୀମା ନି କୁହାଯାଏ, ଏଇ ଜାଗାରେ ପରିଧି କୁହାଯାଏସି, ହେଲା। କାଣା କୁହାଯାଏସି? ପରିଧି। ପରିଧି 2πr ଆଏସି। 2କେ 2 ଲେଖିଲି, ପାଇର ମାନ 22/7 ହେସି ଜାନିଥ। ହେଲା, ଯେ ମାଟ୍ରିକ କ୍ଲାସ୍ରେ ଗଲେ ସେ ଜାନବ। ଆର୍ ର ମାନ କେତେ ଦେଇଛେ? ଆର୍ ର ମାନ ଯେନ୍ଟା ଆମେ ରେଡ଼ିୟସ୍ କହେସୁଁ, ସେଟା 7 ଆମକେ ଦେଇଛେ କିନି? ତ ସେ 7 ହେଇଯିବା ଆମର୍ ସେଟା, ହେଲା, ଆର୍। ତ ଏଇ ଜାଗାରେ 7 ଲେଖିଲି, 7କେ 7 କଟିଗଲା, 22 ଦୁଣା 44, ତ 44 ସେଣ୍ଟିମିଟର ହେଇଯିବା ଆମର୍ right answer. Okay, next, last question. Last question କାଣା ଦେଇଛେ ଦେଖ, 1764ର ବର୍ଗମୂଳ ବାହାର କର ବୋଲଛେ। ତ ଦେଖ, 64 ଥିସି ବେଲେ କାହାର କାହାର ଆଏସି? 4 ଅଛେ ଲାଷ୍ଟକେ। ଦେଖ, 17 64 ଏନ୍ତା ଅଛେ ବେଲେ ଦେଖ ଟ୍ରିକ୍, 4 ଅଛେ, 4 ଅଛେ ଲାଷ୍ଟ, ଏକକ ଲାଷ୍ଟ 4 ଅଛେ ବେଲେ କେନ୍ କେନ୍ଟା ହେଇପାରେ ତାର ଏକକ ଘର ବର୍ଗମୂଳ? 2 ହେଇପାରେ କିମ୍ବା 8 ହେଇପାରେ। ଅପସନ୍ରେ ଦେଖ, 2 ଆର୍ 8 କେନ୍ କେନ୍ ଜାଗାଥି ଅଛେ ଅପସନ୍ରେ? ଏଥି ତ 2 ନାଇଁନ, ଫେଲ୍। ଏଥି 2 ଅଛେ, ଏଥି 4 ଅଛେ, 2 ବି ନାଇଁ, ଏଥି 6 ଅଛେ, ନାଇଁ। ତ ଲାଷ୍ଟକେ କାଣା ଅପସନ୍? 42 ହେବା। ଏ ଦୁଇଟା ଭିତରୁ ଯେନ୍ଟା ହେଲେ ବି ହେବା ବୋଲି କହିଥିନି, ଚେକ୍ କରବାର୍ ପଡ଼ବା। ଲେକିନ୍ 2 ଏଖା ଗୋଟେ ଜାଗାରେ ଅଛେ, ତ ରାଇଟ୍ ଆନ୍ସର୍ ବି। ଯଦି ନାଇଁ ଜାନୁଛ ବୋଲେ କାଣା କରବ? 1764 ଏନ୍ତା ଲେଖିଦେବ, ଦୁଇ ଦୁଇଟା ଅଙ୍କ ଇଆଡ଼ୁ ରାଇଟ୍ ସାଇଡ଼୍ରୁ କର, ଏନ୍ତା ବାଢ଼ ଦେବ। ତାପରେ ଦେଖ, 17କେ ଆମେ କର୍ମା ଦୁଇ ଦୁଇଟା, ଏଇଟା କେତେ ଗୁଣନ କଲେ ହେବା? ଏ ଲଗେ 4, ଏ ଲଗେ 4 ଲେଖିଲେ ହେବା, 4 ଚଉ 16। 17ରୁ 16 କାଟିଲେ କେତେ? 1। ତାପରେ 64 ଉତରୁବା, ଦୁଇ ଦୁଇଟା ଉତରୁସି। ଇ ଚାରଟା କାଣା ଇଆଡ଼କେ ଯିବା, ଯୋଗ ହେବା, 4 ମିଶଲେ 8 ହେବା। କେତେ ଲେଖିଲେ ସେ ଜାଗାରେ ବି ଲେଖ୍ମା, ଲେଖିଲେ 2 ଲେଖିଲେ ହେବା। ଏ ଲଗେ 2, ଇନ 2, ଇ 2କେ ତାପରେ ଏତ୍କି ସମୟ ଗୁଣନ କରବ। 2 ଦୁଣେ 4, 2 ଅଷ୍ଟା 16, କରଣା କଲେ 0। ଯଦି ଭାଗଶେଷ ଯଦି 0 ହେଇପାରୁଛେ ବୋଲେ ଜାନବ ସେ ଭାଗଫଲ ଯେନ୍ ବାହାରିଥିବା ଇଟାର ବର୍ଗମୂଳ, ଇଟାର ସ୍କୋୟାର ହଉଛେ 1764। ବୁଝିହେଲା? ତ ଅପସନ୍ ନମ୍ବର ବି ହେଇଯିବା ରାଇଟ୍ ଆନ୍ସର୍। ଓକେ, ଆଶା କରୁଛେ ଭିଡ଼ିଓ ଯଦି ଆପଣଙ୍କୁ ଯଦି ଭଲ୍ ଲାଗିଛେ ବୋଲେ ଭିଡ଼ିଓକୁ ଲାଇକ୍, କମେଣ୍ଟ ଏବଂ ସେୟାର କରବାଟା ନାଇଁ ଭୁଲବେ। ଆଉ କୌଣସି ନମ୍ବର ଯଦି ଆପଣଙ୍କୁ ଡାଉଟ୍ ଲାଗୁଛେ ବୋଲେ ମୋର୍ ମୋବାଇଲ୍ ନମ୍ବର ବା ହ୍ୱାଟ୍ସଅପ୍ ନମ୍ବର ଯେନ୍ଟା ଅଛେ, ସେନ କ୍ୱେଶ୍ଚିନ୍ ସେଣ୍ଡ କରିପାରବେ। 7077399113ରେ, ଏଇ ନମ୍ବରରେ ମେସେଜ୍ ବା ଆମର କ୍ୱେଶ୍ଚିନ୍ ସେଣ୍ଡ କର। ଓକେ, ଧନ୍ୟବାଦ।